ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଆଜି ହେଲାନ 26 ତାରିଖ, ଆଉ ମୋର୍ ଭାଇର ବିହା ଦିନ ଆଜି। ତ ଇଟା ଆମେ ବାହାରିଛୁଁ ପାଏନ୍ ପଲଟି ଯିବାକେ। ସକାଲୁ ମୁଇଁ ଭିଡ଼ିଓଟା ଷ୍ଟାର୍ଟ କରି ନାଇଁ ପାରଲି। ତ ଇହାଛିନି ଟାଇମ୍ ହେଇଛେ 10 ବାଜିଲାନ ଫେନ୍ସି। ତ ଇହାଛିନି ଆମେ ପାଏନ୍ ପଲଟି ଯିମୁ। କ୍ୟାମେରାମ୍ୟାନ୍ ଆସ୍ଲାନ, ଖାଲି ବଜାବାଲି ନାଇଁ ଆସ୍ବାର୍। ବଜାବାଲି ଆସ୍ଲେ ଆମେ ପାଏନ୍ ପଲଟି ଯିମୁ, ସରାଦି ଫେର୍ ହେବା। ତ ସମସ୍ତେ ବାହାରି ସାରିଲୁନ, ଆଉ ଯେତେ ଲୋକ୍ ଆମେ କଥା ହେଇଥିଲୁ ହଲଦିଆ ଶାଢ଼ୀ ପିନ୍ଧବାର୍ କେ ନିହାତି ପିନ୍ଧିଛୁଁ। ଆଜି ମାନେ ଜାନି ରହିଯାଇଛନ୍, ସମସ୍ତେ ଶାଢ଼ୀ ପିନ୍ଧିକିରି ପଲେଇ ଆଇଛନ୍ ଖରା ଲାଗି। ତ ଇଟା ଆମର୍ ପୂଜା ପାଠ କରାହେବା। ବ୍ୟାକ୍ କ୍ୟାମେରା କରି ଦେଖେଇ ଦଉଛେଁ ଆପଣମାନଙ୍କୁ। କାଣା ହୋ? ମୋର୍ ବବା। ବୈଠା, ହେଟା ଯେ? ହେ, ସେ ଦେଇ ବୈଠା ଯେ? ସାଡ଼େ ରଖିଛେଁ। ସେ ଦି, ସେ ଡେବ୍ରି ହାଜାଡ଼େ ତ। କେନ୍ଟା ବଜନ କି ବଡ଼ଟା କେଁ? ନାଇଁ, ଛୋଟ ଛୋଟଟା। ସେ ମାଜିକି ରଖିଥିଲି ହେଟା କେଁ ସେ? ହେନେ ଦେ, ହଁ, ହେଟା ଦଉଛି। ମୋର୍ ମାମା ହିନ୍ ଦେବତା କରବେ, ଖଞ୍ଜା ସାମାନ ସବୁ ସରଲାନ, ଆମେ ବାହାରିଛୁଁ ଆଉ ଛୁଆ ମାନେ ସମସ୍ତେ। ହଁ, କାହିଁ ଆଉଛ? ଲାଇନ୍ ଲାଗି। ଉପରକେ ନାଇଁ ଯିବ ବୋଧେ? ଆଜ୍ଞା? ଉପରକେ ନାଇଁ ଯିବ ଧନ? ଉପରକେ ନାଇଁ ଟୁଙ୍ଗବ? ତ ମୋର୍ ଦୁଆର ମୁହଁରେ ମୁନା ସମସ୍ତେ ଆସିଲେନ। ଆଉ ମୋର୍ ବୋହୂମାନେ ବି ବାହାରିଲେନ, ରେଡି ହେଇଗଲେନ। ତ ପାଏନ୍ ପଲଟେଇ ଯିବାର୍ ଲାଗି ଦେଖୁନ୍ ସମସ୍ତେ ବାହାରିଲୁନ। ମୋର୍ ନାନୀ, ମୋର୍ ବୋହୂମାନେ ସମସ୍ତେ ରେଡି ହେଇସାରିଲେନ, ବାକି ରହିଛନ୍ ବଜାବାଲି। ପଡ଼ାଥୁ ବି ସମସ୍ତେ ଯେତେ ଲୁକ ଆମେ ଡାକିଥିଲୁ, ମୋର୍ ଝିଅ ଘରେ, ମୋର୍ ନାନା ମାନେ ସମସ୍ତେ ଆସିଲେନ। ତ ଯେନ୍ ଖରା ଯେ ନାଇଁ କହନ, ବହୁତ୍ଟେ ଖରା କରିଛେ। ଆମେ ଆଗର୍ ଦିନୁ କଥା ହେଇଥିଲୁ କି 10 ବଜେ ଗଲେ ଠିକ୍ 11:30, 12 ବଜେ ଆମେ ଘରକେ ପହଞ୍ଚିମା ବଲିକରି। ଫେର୍ ପାଖର୍ ବନ୍ଧ କେନେ ସିଏ କାହିଁଟା କାହିଁ ପୁରା ସେ ଗାଁ ଯେନ୍ ଢୁକବ ହେ ରାସ୍ତାର ବନ୍ଧକେ ଆମେ ଯିମୁ ପାଏନ୍ ପଲଟେଇ। ତ ଇଟା ଦେଖୁନ୍, ଅଧା ଫେର୍ ଷ୍ଟାଣ୍ଡ ବାଲେ ନାଇଁ ଗାଡ଼ବା ତାଲି, ହେନେ ଗଡ଼ା ଗୁଡ଼ି କରବେ ତାଲି ଆଜି ରାତିକା ଫିରି, ରାତି କରୁନ୍ କି ସନ୍ଧ୍ୟା ତକ୍ କରୁନ୍। ତ ଇଟା ଦେଖୁନ୍, ଡିଜେ ଗାଡ଼ି ବି ପଲେଇ ଆସ୍ଲାନ ଆଉ ବଜାବାଲେ ବି ଆସ୍ଲାନ, ଯେନ୍ଟା କି ବ୍ୟାଣ୍ଡ ପାର୍ଟି। ବଜାବାଲେ ବଲେ ଗଣା ବଜା ନାଇଁ କରି ବ୍ୟାଣ୍ଡ ପାର୍ଟି କରାହେଇଛେ, ତ ସେମାନେ ଇଟା ବଜାବେ ଥରେ। ଆଉ ପାଏନ୍ ପଲଟେଇ ଗଲେ ତ ବଜା ଦରକାର୍ ଏକା, ବଜା ନାଇଁ ହେଲେ ଭଲ୍ ନାଇଁ ଲାଗେ। ବାକି ଆମର୍ ବଲାଙ୍ଗୀରେ ଦେଖୁନ୍, ସମଲେଇ ମନ୍ଦିର୍କେ ଯାଇକରି ଯାକି ବନ୍ଧକେ ଯାଏସନ୍। ବାକି ଆମର୍ ଇନେ ଆମେ ବନ୍ଧକେ ଯାଏସୁଁ ପୁରା, ଆମର୍ ଇନେ ମନ୍ଦିର୍ ନାଇଁ କିନି, ତ ହେଥିର୍ ଲାଗି ଆମେ ବନ୍ଧକେ ଯାଏସୁଁ। ଇଟା ଦେଖୁନ୍, ମୋର୍ ବବା ବଇଛେ, ଆଜି ଦେବତା କରାହେବା। ତ ସବୁ ଇଟା ରେଡି କରାହେଲାନ, ପଲ୍ଲା ପୁଲ୍ଲି ମୁଇଁ ଶାଢ଼ୀ ସୁଢ଼ାଟା ସବୁ କାଢ଼ି ଦେଇଛେଁ। ମୋର୍ ମାମା ଯେ ନାଇଁ କେଁ ସବୁ ରନ୍ଧାବଢ଼ା କରବାରେ ଉସ୍ତାଦ୍ ନାଇଁ, ତାର୍ ଉପରେ ରନ୍ଧାବଢ଼ା କରବା ଦେବତାଟା, ଯେନ୍ କାଲେ କିହେ ଦେଖନ୍ ନାଇଁ। ତ କେତେ ଇ ଭିଡ଼ିଓ ମାନେ ସବୁ ଡେରିକେ ଯାଉଛେ, ଇନ ମୁଇଁ ଦେଇ ନାଇଁ ପାରଲି ନା, ହେଥିର୍ ଲାଗି। ତ ଦେଖୁନ୍, ବ୍ୟାକ୍ କ୍ୟାମେରା କରିକି ଟିକେ ଦେଖେଇ ଦଉଛେଁ ଆପଣମାନଙ୍କୁ। ଆଉ କଲର୍ ତ ଦେଖୁନ୍ ଘରର କେନ୍ତା ଦିଶୁଛେ ଯେ ପୁରା ଦଗାଲ୍ କରୁଛେ ଦୁରିଆରୁ ଦେଖବ ବଏଲେ ବି। ଆଉ ଆମେ ଏତେ ଷ୍ଟାଣ୍ଡ ଗାଡ଼ସୁଁ ଏକା, ଯାର୍ ବି ବିହା କଲେ ସେ ବାଟ୍ଟୁ ଇ ବାଟ୍ ତକ୍ ପୁରା ଲମ୍ବା ଅଛି କିନି, ତ ଏଥିର୍ ଲାଗି। ତ ଟିକେ ତ ମୁଇଁ ଦେଇ ଦେଇଛେଁ ବଜା, ତ ଯେନ୍ଟା କି କପିରାଇଟ୍ ନାଇଁ ପଡ଼ି। ଆଉ ଗୁଟେ ଦେଖୁନ୍, କ୍ୟାମେରାମ୍ୟାନ୍ ବି, କ୍ୟାମେରାମ୍ୟାନ୍ ଯେନ୍ ଦେଖଲେ ନାଇଁ କେଁ ଫୁଲ୍ ଗଛ୍ ଗୁଟେ ଫୁଲ୍ ଗେଛେ ଗେଛେ ତୁଲୁଛନ୍, ହେଲେ ସେଟା କେତେବେଲେ ହେଇ ନାଇଁ ପାରବା। ସେମାନେ ତାଙ୍କର୍ ହିସାବେ କରୁଛନ୍, ଫୁଲ୍ ମାନେ ଗୁଟେ ନାଇଁ ଛାଡ଼ସନ୍ କେଁ ପୁରା ଉପରୁ ସେମାନେ ଛାଡୁଛନ୍। ଏଟା ଦେଖୁନ୍, ବନ୍ଧ ପାଖକେ ଆମେ ଆସିଗଲୁନ। ଆଉ ଏତେ ଖରା, ବାପରେ, ନା କହନ, ବହୁତେ ଖରା। ତ ପାଏନ୍ ପାଉଚ୍ ବି ନେଇ ଦେଇଛନ୍ ବନ୍ଧକେ, ତ ପିଇବାର୍ ଲାଗି। ଆଉ ଏଟା ଦେଖୁନ୍, ଆମେ ପୁରା ବନ୍ଧକେ ପଲେଇ ଆସ୍ଲୁନ। ମୋର୍ ମାଇକେ କହୁଥିଲେ କି ମୁଇଁ ବି ଯିମି କାଁ ବୋଲିକି, ତାଙ୍କର୍ ଗୋଡ଼୍ ଯେନ୍ ଟିକେ ପୁଡ଼ିଛେ ନାଇଁ କେଁ, ସେଥିର୍ ଲାଗି ନାକି ସେମାନେ ବି ଆସ୍ଲେ। ମୁଇଁ ତ ନାଇଁ ଯାଇପାରନ୍ ବୋଲୁଥିଲି, କାଏଁଥିର୍ ଲାଗି ଖରା ମାସ ଦିନ ଦେଖୁନ୍, ମାଡ଼ି ମୁଡ଼ା ଦେଲେ ଇହାଚିନି ନୂଆ କରି ଫେର୍ ହେଇଛେ ନା, ତ ସେଥିର୍ ଲାଗି। ଆଉ ଇଟା ଦେଖୁନ୍, ବନ୍ଧକେ ଆମର୍ ଆସ୍ଲୁନ। ବନ୍ଧ ଆଉ ବନ୍ଧ ହେଇକି ନାଇନ, ଗୁଟେ ଢୁଡ଼ା ବାଗିର୍ ହେଇଗଲାନ। ଇ ବନ୍ଧ ବହୁତ ବଡ଼ ହେଇଥିଲା, ଇତେ ଜାଗାରୁ ବହୁତ ଦୂରୁ ପାଏନ୍ ଥିଲା, ତାପରେ ଯେ ବଡ଼ ଲାଗୁଥିଲା। ଇହାଛିନି ଆଉ ନାଇନ। ଯେନ୍ତା ବଜା ଶୁନଲେ ନାଇଁ କେଁ, ଗାଏ ବଲଦ୍ ମାନେ ସବ୍ ଭିରକି ଗଲେନ। ଆଉ ଗାଏ ପଟେ ବନ୍ଧା ହେଇଥିଲା, ସେ ଦୁଆଁ ଛିଡ଼ାବାର୍ ଉପରେ ପୁରା ଥିଲା, ଏନ୍ତା ହଉଥିଲା ସେନୁ ଯେ। ଆଉ ଦେଖୁନ୍, ହଂସ ବି କେନ୍ତା କିନ୍ଦରୁଛନ୍, ବହୁତ୍ ରେ ହଂସ ବାହାରଲେ ପଛେକା ସିଆଡ଼ୁ କରି। ଆଉ ଇଟା ଆମର୍ ସେ ପୂଜା ଡୁମରି ଇନକେ ଯିବ, ତାର୍ ଉପରେ ପୂଜା ଡୁମରି ଅଛେ। କେତେ ଗାଧୁଥିଲେ ଦେଖୁନ୍ ସେମାନେ, ଆମର୍ ଗାଁ ପିଲାମାନେ ତାମାନେ ଗଧା ଗୁଧି ବି କରୁଥିଲେ। ତ ତାହାଙ୍କୁ କହେଲୁ ଆମେ ଟିକେ ଛାଇକେ ଇଟା ପଲେଇ ଆଇସୁଁ, ଯେନ୍ଟା ତା ଲେଡ଼ିସ୍ ଘାଟ୍ ନାଇଁ କାଁ, ହେଫାଲେ ଆମେ ନାଇଁ କଲୁ, ସେଠାନେ ବହୁତ୍ରେ ଖରା ହଉଥିଲା। ତ ଯେନ ଲୋକମାନେ ଗାଧସନ୍ ନାଇଁ କାଁ, ହେ ଘାଟ୍କେ ଆଇସୁଁ ଇଟା କରି। ତ ତାହାଙ୍କୁ ଟିକେ କହେଲୁ ଟିକେ କେରେ ହୁଅ ବୋଲିକରି। ଆର୍ କ୍ୟାମେରାମ୍ୟାନ୍ ଦେଖୁନ୍ କେନ୍ତା କରି କରୁଛେ ଯେ, ବତେଇ ବତେଇ ନାଇଁ କାଁ କରୁଛେ। ଆଉ ବହୁତ୍ ଭଲ୍ ଲାଗ୍ସି ନା ଏନ୍ତା ଭିଉ ମାନେ ଗାଁଟା ଦେଖବାର୍ ଲାଗି। ହେଲେ କାଁ କରବ, ମୋର୍ ଟାଇମ୍ ନାଇଁ ହୋଇଥାଇ। ନିଜର୍ ବିହାରେ ସତେ ଯେନେ କହେସନ୍ କାଁ, କେତେବେଲେ ଟାଇମ୍ ନାଇଁ ହୋଇଥାଇ ଭିଡ଼ିଓ କରବାର୍ କେ ଆର୍ ଫୋନ୍ ବି ଧରବାର୍ କେ। କାମ୍ କରବାରେ ତ ଉସ୍ତା ନାଇଁ, ଆର୍ କିଏ ଆର୍ ଫୋନ୍ ଧରିଛେ। ତ ଦେଖୁନ୍, ବହୁତ୍ ମୋର୍ ବୋହୂ ମାନେ ସବ୍ ଖିଜଉଛନ୍। ଏଟା ପାଉଚ୍ ପାନ୍ ଆନିକରି ସମସ୍ତଙ୍କୁ ବାଣ୍ଟୁଛୁଁ। ତ ଇଟା ମକର ବସା ବି। ଦେଖୁନ୍, ଇ ଭିଡ଼ିଓଟା ଭଲ୍ ଲାଗ୍ବା ଆପଣମାନଙ୍କୁ। ଦେଖୁନ୍। ଘରେ ଯାଇକିରି ବେଦିନ, ବେଦିନ। ଯା। ଇଆଡ଼େ ଦିଅ, ଭଲ୍ କରି, ଭଲ୍ କରି ଦେ। ଫୁଲାଲି ଦେ। ଦୁଇ ଲେଖା ଖୁଆ ଖୁଇ ବୋଲ, ଖୁଆ ଖୁଇ ହେବେ, ଏକଲା ଏକଲା ଖନି। ହଁ, ହଁ, ଏନ୍ତା କରି, ହଁ। ଏ କ୍ୟାମେରାକେ ଦେଖ। ଏ ପକାନି ପାଟ୍ରେ ରସ୍। ଏ ରସ୍ରେ ପାଟ୍ରେ ପକାନି, ପକେଇଦେବା ରେ। ଆଉ ଦେଖିଲେ ତ ଆମର୍ ଇନ ଭିଡ଼ିଓ ମକର ବସାଟା। ଆମେ ବାଧ୍ୟ ମକର ବସାସୁଁ, ବାକି ଆମର୍ ବଲାଙ୍ଗୀର ନାଇଁ କେଁ ହେନ୍ତା ନାଇଁ କରନ୍, ମକର ନାଇଁ ବସନ୍। ଥରେ ଅଧେ ମୁଇଁ ଯେନ୍ଥି ଯାଇଛେଁ ଆମର୍ ଘରଥି ମକର ମୁକରା ବସିଛୁଁ ଥରେ ଅଧେ। ବାକି ସେ ଛୁଆମାନେ କହୁଥିଲେ କି ଏ ଗୋ, ଆମେ ଦୁଇଥର ବସଲୁନ ମକର, ଦୁଇ ଜଣଙ୍କର ବିହାରେ ବୋଲୁଥିଲେ। ଆଗରୁ ଥରେ ବସିଛୁଁ ଆଉ ଇଟା ଥରେ ବସଲୁନ ବୋଲୁଥାନ୍। ସେ ଛୁଆମାନେ ବହୁତ୍ ଖୁସି ହେଇଯାଉଥାନ୍। ଆର୍ ଛୁଆ ନାଇଁ କେଁ ଆମର୍ ସାଙ୍ଗେ ସାଙ୍ଗେ ଥିସିନ, ଆଗେ ପଛେ କିନ୍ଦ୍ରୁଥିସନ ଛୁଆମାନେ। ତ ଇନେ ତ ଭଲ୍ ଲାଗୁଥିଲା ଟିକେ, ହୁରହୁରିଆ ପବନ ମାରୁଥିଲା ଗଛ୍ ତଲେ। ବାକି ଇହାନି ରାସ୍ତାରେ ନାଇଁ କେଁ ପୁରା ମଜା ବାହାରି ପଡୁଛେନ। ଆର୍ ଇନେ ନାଚ୍ବାର୍ ଲାଗି ସମସ୍ତେ ଇଟା ଖେଇଯାଉଛନ୍ ମତେ, ଚାଲ ଲୋ ନାଚ୍ମା ବୋଲିକରି। ବାକି ଏତେ ଖରାରେ ନାଚ୍ଲେ ଆର୍ କାଣା ହୋସ୍ ରହେବା କହ? ଚାଲି ଚାଲି ତ ହୋସ୍ ନାଇଁନ, ବାକି ଖରାରେ ଫେର୍ ନାଚ୍ବାର୍ଟା କାଣା କହ? ରାତିକେ ହେଥିର୍ ଲାଗି ମୁଇଁ ନାଚ୍ମା ବୋଲୁଛେଁ। ଆର୍ ରାତିର୍ ଭିଡ଼ିଓଟା ଆପଣମାନେ ସେକେଣ୍ଡ ପାର୍ଟକେ ଦେଖିପାରବେ, ବରାତି ଭିଡ଼ିଓ। ତ ସେଟା ତ ମୁଇଁ ନାଇଁ କରିପାରି, ବାକି ମୋର୍ ଭାଇ କରିଛନ୍। ମାନେ ଏଟା ସବୁ। ତ ଇଟା ଧରି ଆସିଲେ ବେଦିକେ, ଯେନ୍ଟା କି ସରାଦି ଗନସୁନା ସବ୍ ସରିଗଲାନ। ତ ଇଟା ହଉଛେ ସରାଦି ବସିଛନ୍ ଦେଖୁନ୍, ଏଟା ମୋର୍ କାକା ଆର୍ ମୋର୍ ଝିଅ କରିକରି। ତ ମୋର୍ଟା ତ କିଏ ଜାନୁ ଅଛେ କି ନାଇନ, କେନୁ ଅଛେ ଯେ, କିଏ କରିଛନ୍ କି ନାଇଁ ଯେ ନାଇଁ ଦେଖି, ବାକି ମୁଇଁ ଇଟା କରିଛେଁ ଯେନ୍ଟା ଇଟା ଅଛେ। ତ ମୁଇଁ ଥିମି ଭିଡ଼ିଓରେ, ତାର୍ ମାନେ କ୍ୟାମେରାମ୍ୟାନ୍ ଥିମି। ତ ଇଟା ସରାଦି ସରଲେ ତାପରେ ଆମର୍ ଖୁଆ ପିଆ ହେବା। ଆଉ ଇହାଛିନିକା ଚାଲୁନ୍ ଭିତରକେ ଯିମା। ଆଉ ଇଟା ଦେଖୁନ୍, ଭିତରକେ ଆସ୍ଲା କେ ନାଇଁ କେଁ ସବୁ ଇଟା ମୋର୍ ମାମା ନାଇଁ କେଁ ବାହାର୍ କରୁଛେ, ବଏଲେ ଗାଲସେଁକାର ସାମାନ୍ ସବୁ ବାହାର୍ କରୁଛେ। ଆଉ ସଜାବାର୍ଟା ଛୁଆମାନେ ବି ସମସ୍ତେ ନାଇଁ କେଁ ଭଟାରେ କାଟ୍ବେ, ତାମାନେ ମୋର୍ ବହେନ୍ ଘରେ ଝୁଣ୍ଟି କାଟ୍ବେ, ତାମାନେ ମୁର୍ଜ ଦେବେ। ତ ଇଟା ମୋର୍ ମାଇଁ ଘରେ, ମୋର୍ ମା ଘରେ ସମସ୍ତେ ଇଟା କଥାବାର୍ତ୍ତା ହେଇକରି ନାଇଁ କେଁ କାଣା କାଣା ବାହାର୍ କରାସନ୍ ଯେ ତାଙ୍କର୍ ସବୁ ଇଟା ରେଡ଼ି କରୁଛନ୍। ତ ସମସ୍ତେ ଇଟା ଭଟାରେ ଅଛନ୍, ମୁର୍ଜ କାଟୁଛନ୍ ବି। ତ ହେ ଭିଡ଼ିଓଟା ମୁଇଁ ସେକେଣ୍ଡ ପାର୍ଟକେ ଦେମି। ଆଉ ଚାଲୁନ୍, ଆଜି ଭିଡ଼ିଓ କେନ୍ତା ଲାଗଲା ଯେ ବତାବି। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିବେ ଆଉ ସପୋର୍ଟ ବି ଟିକେ କରିବେ। ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ବି ଟିକେ ସେୟାର କରିଦେବେ ଆର୍ ଭିଡ଼ିଓକେ ଟିକେ ଫୁଲ୍ ୱାଚ୍ କରିବେ। ଏଟା ଦେଖୁନ୍, କେଡ଼ିଗିରି ଫୁଲ୍ କାଟିଲେନ ଯେ ପୁରା 3 ବଜେ ଥୁ ବାହାର୍ କରାମା ବୋଲିକିରି ଏଟା ଦେଖୁନ୍ ରେଡ଼ି ହଉଛନ୍। ଆଉ ଖୁଆପିଆ ସବୁ ସରଲା, ତାପରେ ଏଟା ଯାଇକିରି କରୁଛନ୍। ହଁ, 3 ବଜେ ଆଡ଼େ ନ ଏଟା ଟିକେ ଜଲ୍ଦି ବାହାରଲେ ନାଇଁ କେଁ ଜଲ୍ଦି ବରାତି ହେବା ବୋଲିକରି ଏଟା ସବୁ କଟା କୁଟି ଚାଲିଛେ ଆର୍ ସବୁ ଜିନିଷ୍ ବାହାର୍ କରାବାର୍ ଥି ଲାଗିଛନ୍। ତ ଚାଲୁନ୍, ଏନେ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।